ସକାଳୁ ସକାଳୁ କୃତିକା ଆର୍ ଭଞ୍ଜା ମାମାର ଗୋଡ଼ ରଗଡ଼ାଥି ଲାଗି ଯାଇଥିଲେ। ଦେଖୁନ୍ ତ, ବେଙ୍ଗଲ ଇଲେକ୍ସନର ରେଜଲ୍ଟ ଦେଖବାର ଲାଗି ସବ୍ ଟିଭି ସାମ୍ନାରେ କେନ୍ତା ବଇଛନ୍। ଆଜି ଝିଅ ତାକର ଘରକେ ଯାଉଥିଲେ ବୋଲି ସଭେ ଭାବୁକ ହେଇଯାଇଛନ୍। ଘରର ଝି ତାର ମା ଘରକେ ଫିରଲେ ଘରଟା ପୁରି ଉଠସି, କିନ୍ତୁ ସେହି ଝି ଯେତେବେଲେ ଶାଶଘର ଯିବାକେ ବାହାରିସି, ଘରର ପୁରା ରୌନକ ନିଜର ସାଙ୍ଗେ ନେଇକରି ଯାଏସି। ଝିଅ ସାଙ୍ଗେ ସାନ ମା ଆଉ ସାନ କାକା ବି ଯାଉଥିଲେ ବଲାଙ୍ଗୀର। ଆମର୍ ଘରୁ ଯେ ଯାହିଁ ଯାଏସି, ମାମା ତାଙ୍କୁ ତିଲକ ଲଗେଇକରି ଏକା ବଟାସନ୍। ଦେଖୁନ୍ ଦେଖୁନ୍, ଝିଅକେ ବଟାବାର ସମୟ ଆଏଲା। ମନ ତ କାହାରିର ସୁଖ ନାଇଁ ଥାଇ, କିନ୍ତୁ ଝିଅଙ୍କର ଘର ବି ଝିଅକେ ଖୋଜୁଥିଲା। ଝିଅକେ ବଟେଇ ସାରିଲା ପରେ ଆମେ ପହଞ୍ଚି ଗଲୁ ଜିନ୍ଦଲ ସପିଂ ମଲ୍ରେ, ଘରର ଲାଗି କିଛି ସାମାନ ଘିନବାର ଲାଗି। ଦେଖୁନ୍ ତ, ପଶୁନ୍ ପଶୁନ୍ କେତନି କେତେ ରକମର ସାଇକେଲ ସବୁ ଥୁଆ ହେଇଛେ। କୃତିକା ଚଲାବାର ଲାଗି ଏତ୍କି ଘିଚି ହଉଥିଲା ଯେ ଲାଷ୍ଟରେ ତାର ବାପା ତାକେ ଟେକି କରି ଆଣିଥିଲେ ଉପରକେ। ଠିକ୍ ବିଲିଂ କରିକିନା ବାହାରିଲା ବେଲେ, କୃତିକାକେ ଖୋଜଲା ବେଲେ, କୃତିକା ଅଛେ ପଛାଡ଼େ। କେନୁ କହୁନ୍ ତ? ବିଲକୁଲ ଠିକ୍ ଗେସ୍ କଲେ, ସେ ଥିଲା ସାଇକେଲ ମାନଙ୍କର ପାଖେ। ୱେଷ୍ଟବେଙ୍ଗଲରେ ବିଜେପି ସରକାର ଆସବାର ଖୁସିନେ ଆମର ପାଇକମାଲର ଛକେ ଫାଟୁଥିଲା କେତନି କେତେ ଫଟକା। ଆଉ ସେ ଖୁସିରେ ମୁଇଁ ଘରେ ଛାନୁଥିଲି ପକୁଡ଼ି ଆଉ ତାର ସାଙ୍ଗେ ଥିଲା ଚଟନି। ତାରପରେ ଆମର ଘରର ସବୁ ଛୁଆମାନଙ୍କର ପ୍ଲାନ୍ ବନଲା ବାହାରକେ ଖାଇ ଯିବାର ଲାଗି। ହେଲେ ପେଟ ସବକର ଏନ୍ତା ଭରିଥିଲା ଯେ ସବ୍ ବାହାରୁ ଖାଲି ଷ୍ଟାର୍ଟର୍ସ ଆଇଟମ୍ ଖାଇକରି ହିଁ ଘରକେ ଫିରଲେ। ଆମେ ମଗେଇଥିଲୁ ପନିର ପକୋଡ଼ା ଆଉ କ୍ରିସ୍ପି କର୍ନ। ବିଚରି ରାନୀ ଖାଲି ଆମକୁ ସାଙ୍ଗ ଦେବାର ଲାଗି ଆଇସିଥିଲା। ତାର ଦି ଭଲ ନାଇଁ ଥାଇ ଯେ ସେ ଖାଉଥିଲା ଘରୁ ଆନଲା ରୁଟି ଆଉ କଦେଲ ସାଙ୍ଗେ ଗୁଡ଼। ଛୁଆମାନଙ୍କର ଖେଲଲା ଭିତରେ ଆମର ଲାଷ୍ଟ ଆଇଟମ୍, ଯେନ୍ଟାକି ସୁପ୍, ସେଟା ବି ଆସିଗଲା। ତ ଆମେ ସୁପ୍ ବଗେରା ସବୁ ପିଇ କରି ବାହାରି ଗଲୁ ଘରକେ। ଆହୁରି ଏନ୍ତା କଣ୍ଟେଣ୍ଟସ୍ ଦେଖବାର୍ ଲାଗି ମୋର୍ ଚ୍ୟାନେଲ୍କେ ଲାଇକ୍, ସେୟାର, ସବସ୍କ୍ରାଇବ୍ କରିନେବେ।